ହ୍ୟାଲୋ, ହ୍ୟାଲୋ ସାଙ୍ଗମାନେ, ପଦ୍ମିନୀ କି ମିନି କିଚେନ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ମୁଗ ଡାଲି ଦେଇକିରି ଆଉ ଫୁଲ ବଡ଼ି ଦେଇକିରି ନିମ୍ବ ଫୁଲ ଭଜା ତିଆରି କର୍ମା। ଯଦି ଆପଣମାନଙ୍କୁ ଏଇ ଭିଡ଼ିଓ ଭଲ ଲାଗ୍ବା ବେଲେ ତାହେଲେ ଲାଇକ୍ କରିବେ, ସେୟାର କରିବେ, ଆଉ ଯଦି ପହେଲା ହେଇକିରି ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଚାଲୁନ୍, ଏବେ ଆମେ ଲିମ୍ବ ଫୁଲ୍ ଭଜା ତିଆରି କର୍ମା। ମୁଇଁ ଲିମ୍ବ ଫୁଲ୍କେ ଭଲ୍ ଭାବରେ ବାଛି ଦେଇଛେଁ, ଧୁଇ ଦେଇଛେଁ ଆଉ ତାକେ ଛାଣି ପକେଇଛେଁ। ଆଉ ଦୁଇଟା ବଡ଼୍ ପିଆଜ ନେଇଛେଁ, ତାକେ କାଟି ଦେଇଛେଁ କୁଟିକୁଟି କରି। ଗୁଟେ ଟମାଟୋ ନେଇଛେଁ, ତାକେ ମଧ୍ୟ କୁଟିକୁଟି କରି କାଟି ଦେଇଛେଁ। ଆଉ ଫୁଲବଡ଼ି ନେଇଛେଁ, ସାତଟା ଫୁଲବଡ଼ି ନେଇଛେଁ, ଆଉ ଗୋଟିଏ ଶୁଖା ମିର୍ଚା ନେଇଛେଁ। ସୋର୍ଷ, ନୁନ୍, ହଲ୍ଦି ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଆଉ ତେଲ୍ ନେଇଛେଁ। ନିମ୍ବ ଫୁଲ୍ ଥି ଆମେ ମୁଗ ଡାଲି ଦେମା, ଦେଇକି ରାନ୍ଧମା। ହେଲା, ମୁଁ ମୁଗ୍ ଡାଲିକେ ସକାଳୁ ବତୁରେଇ ଦେଇଥିଲି, ଆଉ ତାକେ ଭଲ୍ ଭାବରେ ଧୁଇକିରି ଛାଣି ପକେଇଛେଁ। ଏବେ ଗ୍ୟାସ୍କେ ଜାଲ୍ମା ଆର୍ କରେଇ ବସାମା। କରେଇ ତତିଗଲାନ, ଇହାଦେ ତେଲ୍ ଦେଇଦେମା। ତେଲ୍ ଚାମଚେ ବାଗିର୍ ଦେଇକିନା ପହେଲା ଫୁଲବଡ଼ିକେ ଭାଜିଦେମା। ଇ ବଡ଼ି ମୋର୍ ପକାଲାଟା, ମୁଇଁ ଘରେ ପକେଇଥିଲି। ଏଇଟା ତ ଘାଏକେ ହେଇଯିବା। ଫୁଲବଡ଼ି ଭାଜି ହେଇଗଲାନ, ଟିକେ ଟିକେ ହେବା, ପୁରା ଭଲ୍ କରି ଭାଜବାର୍ ଅଛେ, ପୁରା ଭଲ୍ କରି ଫୁଲବଡ଼ିକେ, ନାହେଲେ ଭଲ୍ ନାଇଁ ଲାଗେ। ଭାଜି ହେଇଗଲାନ, ତାକେ ଗିନା ଗୁଟିଥି ବାହାର କରିଦେମା, ଗିନା ଗୁଟିଥି ରଖିଦେମା। ଇହାଦେ ଫେର୍ ଆଉ ଟିକେ ତେଲ୍ ଦେଇଦେମା ଏଥିରେ, ଆଉ 3 ଚାମଚ ବାଗିର୍ ତେଲ୍ ଦେଇଦେମା। ତେଲ୍ ଗରମ୍ ହେଇଗଲାନ, ସୋର୍ଷ ଦେଇଦେମା ଅଧା ଚାମଚ ବାଗିର୍, ଆଉ ଶୁଖା ମିର୍ଚା ଟିକେ ଦୁଇ ଫାଲ୍ କରିକିରି ଦେଇଦେମା। ସୋର୍ଷ ଫୁଟିଗଲାନ, ତାପରେ ତାର୍ ଉପରେ ଉଇଲ୍କେ ଦେଇଦେମା। ଉଇଲ୍କେ ଭାଜିଦେମା। ଉଇଲ୍ ଟିକେ ଭାଜି ହେଇଗଲେ ସେଥି ମୁଗ୍ ଡାଲ୍କେ ଦେଇଦେମା। ଟିକେ ଟିକେ ଭାଜି ହେଇଗଲାନ, ଟିକେ ଭାଜି ହେଇଗଲେ ମୁଗ୍ ଡାଲ୍କେ ଦେଇଦେମା। ଆଉ ଫେର୍ ଭାଜିଦେମା। ଇଟା ବନେଇ ଦେଖିବେ, ବହୁତ ଭଲ୍ ଲାଗ୍ବା। ପିତା ଅଂଶ ଜଣା ବି ନାଇଁ ପଡ଼େ ଲିମ୍ବ ଫୁଲ୍ର, ବହୁତ ଭଲ୍ ଲାଗ୍ସି। ଇହାଦେ ମୁଗ୍ ଡାଲ୍ ବି ଟିକେ ଟିକେ ଭାଜି ହେଇଗଲାନ, ତାର୍ ପରେ ଆମେ ଲିମ୍ବ ଫୁଲ୍କେ ଦେଇଦେମା। ଲିମ୍ବ ଫୁଲ୍ ତ ବହୁତ ହେଲ୍ଦି ଏ। ଏଟା ଯଦି ଖାଇ ପାରଲେ ବହୁତ ଭଲ୍ ଲାଗ୍ବା, ଆଉ ଦିହିକେ ବି ବହୁତ ଭଲ୍ ଲାଗ୍ବା, ଦିହିକେ ବି ବହୁତ ଭଲ୍ ଏ। ଇହାଦେ ସବୁ ମିଶେଇକିରି ଭଲ୍ କରି ଭାଜିଦେମା ଲିମ୍ବ ଫୁଲ୍କେ। ଲିମ୍ବ ଫୁଲ୍ ଯେତେ ଭଲ୍ କରି ଭାଜି ହେବା, ସେତେ ଭଲ୍ ଲାଗ୍ବା ଇଟା ରାନ୍ଧଲେ। ଭାଜି ହେଇଗଲାନ ଟିକେ ଟିକେ। ଏନ୍ତା ଭାଜୁଥିମା ନ, ଏଗସ୍କଟି ଭାଜବାର୍କେ ପଡ଼ବା ଏଇଟା, ନାହେଲେ ସବୁଆଡ଼େ ଭଲ୍ କରି ଭାଜି ନି ହୁଏ। ଆଉ ମୁଇଁ ଗ୍ୟାସ୍କେ ବି ପୁରା ଫୁଲ୍ ଫ୍ଲେମ୍ରେ ଲଗେଇ ଦେଇଛେଁ, ସେଥିର୍ଲାଗି ବୋଲିକିରି। ଇହାଦେ ଟମାଟୋକେ ଦେଇଦେମା ଆଉ ଅନକିରି ଭାଜିଦେମା। ଇହାଦେ ନୁନ୍ ଦେଇଦେମା। ନୁନ୍ ଯେତେ ଲାଗ୍ବା ସେତେ ଦେଇଦେମା। ଆଉ ହଲ୍ଦି ଗୁଣ୍ଡ ଦେଇଦେମା ଅଧା ଚାମଚ। ତାର୍ପରେ ମିର୍ଚା ଗୁଣ୍ଡ ଟିକେ ଦେଇଦେମା, ମିର୍ଚା ଗୁଣ୍ଡ ଟିକେ ବାରି ଦେଇଦେମା। ଇହାଦେ ତାର୍ପରେ ବଡ଼ିକେ ବି ଦେଇଦେମା, ଗୁଣ୍ଡ କରିକିରି ଦେଇଦେମା। ଖଣ ଖଣ କରିକିରି ବଡ଼ିକେ ଇହାଦେ ସବୁକେ ଭଲ୍ କରି ମିଶେଇକିରି ଭାଜିଦେମା। ଭଲ୍ କରି ଏନ୍ତା ଭାଜୁଥିମା ନ ଏଗସ୍କଟି। ପାତଲଘଣ୍ଟାକେ ବି କୁରକୁଟି କରି କାଟି ଦେଇଛେଁ, ହେଟା ବି ଇତାର୍ ସାଙ୍ଗେ ଏକେସାରେ ଭାଜି ହେଇଯିବା। ଏନ୍ତା ଏଗସ୍କଟି ଏନ୍ତା ଭାଜି ଭାଜି କରି କଲେ ଏଟା ବହୁତ୍ ଭଲ୍ ଲାଗ୍ବା। ଆମର୍ ଲିମ୍ଫୁଲ୍ ଭଜା ମୁଗ ଡାଲି ଦେଇକିରି, ବଡ଼ି ଦେଇକିରି ହେଇଗଲା, ରେଡ଼ି ହେଇଗଲା। ଗ୍ୟାସ୍କେ ବନ୍ଦ କରିଦେମା। ଇହାଦେ ଆମର୍ ଲିମ୍ଫୁଲ୍ ଭଜା ରେଡ଼ି ହେଇଗଲା। ଆପଣମାନେ ମଧ୍ୟ ନିଶ୍ଚୟ ଟ୍ରାଏ କରବେ ବନାବାର୍ ଲାଗି, ଆଉ ବହୁତ ଭଲ୍ ଲାଗ୍ବା ଇଟା ବନାଲେ। ଆଉ କେନ୍ତା ଲାଗଲା କମେଣ୍ଟ କରିକିରି ବତାବେ, କହେବେ। ଫେର୍ ଦେଖା ହେମା ନୂଆ ଭିଡ଼ିଓ ଥି। ରହିଲି, ବହୁତ ବହୁତ ଜୁହାର।